ସୁଭଦ୍ରା ଯୋଜନାର ଯେନ୍ମାନେ ବି ଟଙ୍କା ନାଇଁ ପାଇବାର୍ ବେଲେ ସେମାନଙ୍କର୍ ଲାଗି ସୁବର୍ଣ୍ଣ ସୁଯୋଗ ଏ। କେନ୍ତା ବେଲେ ଦେଖ, ଓଡ଼ିଶାର ଗଭର୍ନମେଣ୍ଟଟା କେତେବେଲେ କାଣା ଅପଡେଟ୍ ଦେସି, କେନ୍ ବି ନାଇଁ କହିପାରନ୍। ତ ସେଥିର୍ଲାଗି ଏବେ ଗଭର୍ନମେଣ୍ଟଟା ଯେନ୍ ଅପଡେଟ୍ଟା କରିଛେ ବେଲେ ନିହାତି ଭାବରେ ଯେନ୍ମାନକେ ଟଙ୍କା ନି ମିଲବାର୍ ବେଲେ ସୁବର୍ଣ୍ଣ ସୁଯୋଗ, ଇ କାମଟା କଲେ ବେଲେ ଆପଣମାନଙ୍କର ଦେଖ, ଯେତେବେଲେ ବି ଟଙ୍କା ମିଲବା ବେଲେ ଆପଣମାନକେ 10ନୁ 15 ଦିନର ଭିତରେ ଫଟାଫଟ ଟଙ୍କାଟା ମିଲିଯିବା। କେନ୍ କାମ? ଚାଲ, ସୁଭଦ୍ରା ଯୋଜନାର ଅଭିଯୋଗ ପୋର୍ଟାଲଟା ଓପନ ହେଇଯାଇଛେ। ଆଗଲି ଦେଖ, ଅଭିଯୋଗ କରବା ଅପସନଟା ଦେଖ, ପୋର୍ଟାଲଟା ବନ୍ଦ ହେଇଯାଇଛେ। ଆଉ ସୁବର୍ଣ୍ଣ ସୁଯୋଗ ଇଟା ଦେଖ, ଆପଣମାନକେ 2 ମିନିଟ୍ରେ ଆପଣମାନେ ନିଜର ମୋବାଇଲ ସାହାଯ୍ୟରେ ଅଭିଯୋଗ କରିପାରବେ। ଆଉ ସୁବର୍ଣ୍ଣ ସୁଯୋଗ ଅନଲାଇନରେ ଆବେଦନଟା ବି ଚାଲି ଯାଇ ସାରଲା ନା। ତ ନିହାତି ଭାବରେ ଯେନ୍ମାନେ ବି ନୂଆ କରି 21 ବର୍ଷ ଆପଣମାନକେ ହେଇଗଲା ନା ବେଲେ ନିହାତି ଭାବରେ ସେମାନଙ୍କର ନିଜର ଘରେ ଯେନ୍ମାନେ ବି ଅନଲାଇନ କରବା ଲାଗି ଚାହୁଁଛନ୍ ବେଲେ ଜନସେବା କେନ୍ଦ୍ରକେ ଯାଇକରି ଅନଲାଇନ କରିଦେବେ। ଆଉ ଅଭିଯୋଗ କରବାଟା ନିଜର ମୋବାଇଲ ସାହାଯ୍ୟରେ କରିପାରବେ। ତାପରେ ଆପଣମାନକେ ଟଙ୍କା ମିଲବା। ଆଉ ଅଭିଯୋଗ କରବାର ଆଗରୁ କେନ୍ ତିନିଟା ଅପସନକେ ଆପଣମାନକେ ଧ୍ୟାନ ଦେଇକରି ଅଭିଯୋଗ କଲେ ବେଲେ ନିହାତି ଭାବରେ ଟଙ୍କା ମିଲବା, ନି ହେଲେ ଯେତେ ଅଭିଯୋଗ କଲେ ବି ଟଙ୍କା ନି ମିଲେ। ହେଥିର୍ଲାଗି ଆମର୍ ଚ୍ୟାନେଲକେ ଯେନ୍ମାନେ ସବସ୍କ୍ରାଇବ କରିଥିଲେ ବେଲେ ସଠିକ୍ ତରିକାନେ ଆପଣମାନେ ଅଭିଯୋଗଟା କରିପାରବେ ଆଉ ଟଙ୍କାଟା ନିହାତି ଭାବରେ ସେମାନକେ ମିଲବା। ତ ତିନିଟା ଆପଣମାନକେ ଧ୍ୟାନ ଦେବାର କଥା କେନ୍ ଭୁଲ, ସେଟା ଚାଲ ଭିଡିଓନେ ଜାନମା। ଯେନ୍ମାନେ ବି ନୂଆ କରି ଦେଖୁଛନ୍ ବେଲେ ଆମେ କହିସୁଁ ସବସ୍କ୍ରାଇବ କର, ସୁଖେ ନି କହୁ, କାଏଁ କାଜେ ବେଲେ ଆପଣମାନକେ ଫେକ୍ ଭିଡିଓ ଦେଖବାର୍ ନି ନା, ଆଉ ସଠିକ୍ ଇନଫରମେସନ ଆପଣମାନେ ପାଇପାରବେ। ହେଥିର୍ଲାଗି ଆମେ ସବସ୍କ୍ରାଇବ କରବା ଲାଗି କହିସୁଁ, ଆଉ ହାଇପ୍ ଚିହ୍ନଟା ମାରବେ, ଆଉ ଯେନ୍ମାନେ ବି ନୂଆ କରି ଦେଖୁଛନ୍ ବେଲେ ସବସ୍କ୍ରାଇବଟା କରିଦେବେ। ଅଭିଯୋଗ କରବା ଲାଗି ହେଲେ ନିଜର ମୋବାଇଲନେ ଆପଣମାନକେ ଦେଖ, 2 ମିନିଟ୍ ସମୟ ଲାଗବା। ନିଜର ମୋବାଇଲରେ କାଣା ଲେଖବେ? ସୁଭଦ୍ରା, ସୁଭଦ୍ରା ଲେଖିକରି ଆପଣମାନେ ସର୍ଚ୍ଚ କରିଦେବେ। ସୁଭଦ୍ରା ଯୋଜନା ଲେଖିକରି ଯେନ୍ତା ଆପଣମାନେ ସର୍ଚ୍ଚ କରିଦେବେ ବେଲେ ଦେଖ, ଇନ ଆପଣମାନକେ ଆସିଯିବା ଯେନ୍ ୱେବସାଇଟଟା ବେଲେ ସେନ ଆପଣମାନେ ପହେଲା କରି ଦେଖ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣମାନେ ଡାଇରେକ୍ଟ ଇ ୱେବସାଇଟକେ ପଲେଇ ଆସବେ। ଆଉ ଆମେ ଇ ଡେସ୍କ୍ରିପସନ ବକ୍ସନେ ବି ଲିଙ୍କଟା ଦେଇଛୁ। ନିହାତି ଭାବରେ ଆପଣମାନେ ଇ ପାଖକେ ଆସିଯିବେ। ଇ ପାଖକେ ଆସଲା ପରେ ବହୁତ ସାରା ଅପସନ ଅଛି, ଇନ ଦେଖିପାରୁଥିବେ। ଆପଣମାନେ ଲାଷ୍ଟ ପଲେଇ ଆସବେ, ଓଡ଼ିଆନେ ଲେଖା ହେଇଛେ ଦେଖ, ଅଭିଯୋଗ। ଅଭିଯୋଗ ଅପସନରେ କ୍ଲିକ୍ କରବେ। ଆଉ ସେନ କ୍ଲିକ୍ କଲା ପରେ ଦେଖ, ଇନ ଆପଣମାନକେ ଯେନ୍ଟା କି ସିମ୍ପଲ ପ୍ରୋସେସନେ ଆପଣମାନେ କରିପାରବେ। ଦେଖ, ଇନ ଆପଣମାନେ ଥରେ ପଢ଼ିଦେବେ ଅଭିଯୋଗର ଯେନ୍ଟା କି ଆପଣମାନକେ ଗଭର୍ନମେଣ୍ଟର ରୁଲ ହେଇପାରସନେ, ଆପଣମାନେ ଇଟା ନିହାତି ଭାବରେ ପଢ଼ି କରି ଆପଣମାନେ ଇନ ଦେଖ, ଇନ ସବୁ କିଛିଟା କରିପାରବେ। ତ ଅଭିଯୋଗ ଆପଣମାନେ କରବା ଲାଗି ଚାହୁଁଛନ୍ ବେଲେ ଦେଖ, ଇନ ନିଜର ଆଧାର ନମ୍ବରଟା ଦେଇଦେବେ। ଆଧାର ନମ୍ବରଟା ଦେଇ ସାରଲା ପରେ ଇ ଯେନ୍ କ୍ୟାପଚା ଅଛେ ବେଲେ ସେମ୍ ଟୁ ସେମ୍ ଆପଣମାନକେ କ୍ୟାପଚାଟା ଫିଲ୍ କରବାର୍କେ ପଡ଼ବା। ଆଉ ଗଭର୍ନମେଣ୍ଟର ଯେନ୍ଟା ଟିକ୍, ଯେନ୍ଟା କି ଏଗ୍ରି ଆପଣମାନକେ ଟର୍ମ ଆଣ୍ଡ କଣ୍ଡିସନ, ସେନ ଆପଣମାନକେ ଟିକ୍ ଚିହ୍ନଟା ଲଗେଇ ଦେବାର୍ ପଡ଼ବା। ତ ନିହାତି ଭାବରେ ସବୁ କିଛି ଆପଣମାନେ ଜାଣିପାରବେ। ନିହାତି ଭାବରେ ଚ୍ୟାନେଲକେ ସବସ୍କ୍ରାଇବ କରିଛନ୍ ବେଲେ ନିଜର ମୋବାଇଲ ସାହାଯ୍ୟନେ ଏକା ଯେନ୍ଟା କି ଆପଣମାନେ ସିମ୍ପଲ ପ୍ରୋସେସନେ ଆପଣମାନେ ଅଭିଯୋଗ ଅପସନରେ ଅଭିଯୋଗଟା କରିପାରବେ। ଆଉ ତା ପୂର୍ବରୁ ଆପଣମାନଙ୍କୁ ନିହାତି ଭାବରେ ଯେନ୍ଟା କି ରିଜେକ୍ଟ ଲିଷ୍ଟରେ ଆପଣମାନଙ୍କର କେନ୍ ପ୍ରୋସେସନେ ଯେନ୍ଟା କି ଟଙ୍କା ନି ମିଲବାର, ସେଟା ଆପଣମାନକେ ଗୁଟେ ଥର ଚେକ୍ କରବାର୍କେ ପଡ଼ବା। ଆଉ ସେଟା ନିହାତି ଭାବରେ ଆପଣମାନେ ଚେକ୍ କଲା ପରେ ତାପରେ ଅଭିଯୋଗ କରବେ। ନାଇଁ ହେଲେ ଆପଣମାନଙ୍କର ଦେଖ, ଯଦି ସେ DBT ଲାଗି ରିଜେକ୍ଟ ହେଇଛେ ବେଲେ ଆପଣମାନେ ଅଭିଯୋଗ କରିଦେବେ ବେଲେ ଦେଖ ବେକାର ହେଇଯିବା। ତ ସେଥିର୍ ଲାଗି ଦେଖ, ଆପଣମାନେ କାଣା କରବେ, ଇନ ବହୁତ ସାରା ଅପସନ୍ ଅଛେ। ତ ଦେଖ, ଆପଣମାନକେ ହିତାଧିକାରୀନେ କ୍ଲିକ୍ କରବେ। ଆଉ ସେନ କ୍ଲିକ୍ କଲା ପରେ ଦେଖ, ଅପସନଟା ଆସିଯିବା ଆପଣମାନଙ୍କରଟା କାଏଁଥିର୍ ଲାଗି ରିଜେକ୍ଟ ହେଇଛେ। ତ ଇନ ଆପଣମାନକେ ଦେଖ, ଦୁଇଟା ଅପସନ୍ ଅଛେ, ହିତାଧିକାରୀ ତାଲିକା ଆଉ ଅସ୍ଥାୟୀ ହିତାଧିକାରୀ ତାଲିକା। ତ ଆପଣମାନେ ଦେଖ, କେନ୍ଟା କି ଦେଖ, ଆପଣମାନେ ଯଦି ସେ ଟଙ୍କା ନାଇଁ ପାଇବାର୍ ବେଲେ ଅସ୍ଥାୟୀ ହିତାଧିକାରୀ ତାଲିକା ଉପରେନେ ଆପଣମାନେ କ୍ଲିକ୍ କରବେ। ଆଉ ସେନ ନିଜର ଆପଣମାନକେ ଦେଖ, ଇନ ଜିଲ୍ଲା ଦେଇଦେବେ। ଜିଲ୍ଲା ଦେଇ ସାରଲା ପରେ ଇନ ସବୁ କିଛି ଆପଣମାନକେ ଦେଖ, ଜିଲ୍ଲା ଦେଇଦେବେ, ତାପରେ ବ୍ଲକ ଦେଇଦେବେ। ବ୍ଲକ ଦେଇ ସାରଲା ପରେ ଆପଣମାନଙ୍କର ଗାଁ ନାଁ ଦେଇଦେବେ। ଗାଁ ନାଁ ଦେଇ ସାରଲା ପରେ ଦେଖ, ଇନ ଦେଖନ୍ତୁ ଉପରେନେ କ୍ଲିକ୍ କରିଦେବେ। ଆଉ ସେନ କ୍ଲିକ୍ କଲା ପରେ ଆପଣମାନକେ ଇନ ଦେଖ, ଦୁଇଟା ଅପସନ୍ ମିଲବା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଅସ୍ଥାୟୀ ଅଯୋଗ୍ୟ ତାଲିକାରେ ଏକା କ୍ଲିକ୍ କରବେ, ଆଉ ବାକି କେନ୍ସି କ୍ଲିକ୍ ନି କରବେ, ଆଉ ନିଜର ନାଁଟା ଲିଷ୍ଟନେ ଦେଖିଦେବେ। ଆଉ ଦେଖି ସାରଲା ପରେ ଦେଖ, ଆପଣମାନକେ ଆଉ ଗୁଟେ ଥର ଦେଖିଦେବେ, ଯେନ୍ଟା କି ଆପଣମାନଙ୍କର DBT link ଅଛେ କି ନାଇଁ ନା। କାଏଁଥିର୍ ଲାଗି ବେଲେ ଦେଖ, ଯେନ୍ମାନଙ୍କର DBT ଯଦି ସେ ଲିଙ୍କ୍ ନାଇଁ ନା ବେଲେ ସେମାନଙ୍କରଟା ବି ରିଜେକ୍ଟ ହଉଛେ। ତ ଇନ ଇ ୱେବସାଇଟ୍କେ ଆସଲା ପରେ ଲାଷ୍ଟନେ ଗୁଟେ ଅପସନ୍ ଅଛେ, ବ୍ୟାଙ୍କ AC ସଞ୍ଚୟ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା, ତାର ଉପରେନେ କ୍ଲିକ୍ କରିଦେବେ। ଆଉ ସେନ କ୍ଲିକ୍ କଲା ପରେ ଇନ ଆପଣମାନକେ ଦେଖ, ଟିକେ ଆମରଟା ନେଟୱାର୍କ ଟିକେ ସ୍ଲୋ ଅଛେ, ତ ହେନ କ୍ଲିକ୍ କଲା ପରେ ଦେଖ, ୱେବସାଇଟ୍ଟା ଓପନ୍ ହେଇଯିବା। ତାପରେ ନିଜର ଜିଲ୍ଲା ଦେଇଦେବେ, ଆପଣମାନେ ଯେନ୍ ଜିଲ୍ଲାରୁ ଦେଖୁଥିବେ ବେଲେ ସେ ଜିଲ୍ଲାର ନାଁ ଦେଇଦେବେ। ତାପରେ ଇନ ଦେଖ ବ୍ଲକ, ଆପଣମାନଙ୍କର ଯେନ୍ ବି ବ୍ଲକ ଥିବା ବେଲେ ସେ ବ୍ଲକଟା ଦେଇଦେବେ। ବ୍ଲକ ଦେଇ ସାରଲା ପରେ ଇନ ଦେଖ ଲାଷ୍ଟ ପଲେଇ ଆସବେ ଆପଣମାନଙ୍କର ଗ୍ରାମ ପଞ୍ଚାୟତ। ତ ଆପଣମାନଙ୍କର ଯେନ୍ ବି ଗାଁନେ ପଞ୍ଚାୟତ ଅଛେ ବେଲେ ସେ ପଞ୍ଚାୟତଟାକେ ଆପଣମାନେ ଇନ ସିଲେକ୍ଟ କରବାର୍କେ ପଡ଼ବା। ତ ଆପଣମାନଙ୍କର ଯେନ୍ ବି ପଞ୍ଚାୟତ ନେ ଆପଣମାନଙ୍କର ଲିଷ୍ଟଟା ଆସିଛେ ବେଲେ ସେ ପଞ୍ଚାୟତକେ ସିଲେକ୍ଟ କରିଦେବେ। ଆଉ ସିଲେକ୍ଟ କଲା ପରେ ଦେଖନ୍ତୁ ଅପସନ୍‌ନେ କ୍ଲିକ୍ କରିଦେବେ। ସେନ କ୍ଲିକ୍ କଲା ପରେ ଦେଖ ଇନ ଲିଷ୍ଟ ଆସିଯିବା। ତାପରେ ଦେଖ PDF file ଗୁଟେ ବନିଛେ, ସେନ କ୍ଲିକ୍ କରିଦେବେ। ସେନ କ୍ଲିକ୍ କଲା ପରେ ଦେଖ PDFଟା ଡାଉନଲୋଡ୍ ହେଇଯିବା। ଡାଉନଲୋଡ୍ ହେଇକରି ତାପରେ ଓପନ୍ ହେଇଯିବା। ତ ଆପଣମାନଙ୍କର ଯେନ୍ଟା କି ଟିକେ ଟାଇମ୍ ବି ଲାଗିପାରେ। ଦେଖ, ସେଟା ଡାଉନଲୋଡ୍ ହେଇ ସାରିଲା ପରେ ଅଟୋମେଟିକ୍ ଓପନ୍ ହେଇଯିବା। ଓପନ୍ ହେଇ ସାରିଲା ପରେ ଇନ ଦେଖବେ, ନିହାତି ଭାବରେ ଯେନ୍ମାନେ ବି ଯଦି ଯେନ୍ଟା କି ଆପଣମାନେ ଗ୍ରିଭେନ୍ସ ଦେବା ଆଗରୁ, ଯେନ୍ଟା କି ଆପଣମାନେ ଆପ୍ଲିକେସନ୍ ଅଭିଯୋଗ କରବା ଆଗରୁ ନିହାତି ଭାବରେ ଇ ଲିଷ୍ଟଟା ଦେଖିଦେବେ। ଯଦି ସେ ଆପଣମାନଙ୍କର DBT ଯଦି ସେ ଲିଙ୍କ୍ ନେଇ ନା ଆଉ ତମେ ଅଭିଯୋଗ କରିଦେବ ବୋଇଲେ ବେକାର ହେଇଯିବା। ଆଉ ଦେଖ, ସେଟା ଆପଣମାନଙ୍କର ଦେଖ ଯେନ୍ଟା ବି କମ୍ପ୍ଲିଟ୍ ନେଇ ହେଇ। ତ ଦେଖ, ଇନ ବହୁତ ସାରା ଅପସନ୍ ଅଛି। ତ ଆପଣମାନଙ୍କର DBT link ନେଇ ନା ଅଛି କି ନେଇ, ଇନ କେନ୍ତା କରି ଚେକ୍ କରିପାରବେ? ତ ଇନ ଦେଖ, ଯେନ୍ମାନଙ୍କର ବି ଦେଖ ଆଧାର ଲିଙ୍କ୍ ନେଇ ନା ବେଲେ ଆଧାର ଲିଙ୍କ୍ ନେଇ ନା। ଦେଖ, ଇନ ପହେଲା ନିଜର ନାଁ ଲେଖି ଦେବା, ସୁଭଦ୍ରା ID, ତାପରେ ଆପଣମାନଙ୍କର ହଜବେଣ୍ଡ ନେମ୍ କି ଫାଦର ନେମ୍ ଥିବା। ତାପରେ ଦେଖ, Aadhaar number is not available ଲେଖୁଛେ, ମାନେ ଇମାନଙ୍କର ତା ଆଧାର ନମ୍ବର ଖାଲି ନେଇ ଯେ DBTଟା ଲିଙ୍କ୍ ଅଛେ ନା, ଆଧାର ସନେ DBTଟା ଇମାନକେ ଲିଙ୍କ୍ ନେଇ ନା ବୋଲି କରି ଆଧାର ନମ୍ବର not link ଲେଖିଛେ ଇନ। ଆଉ ତାପରେ ଇ ଅପସନ୍‌ଟା ହେଲା ଆପଣମାନଙ୍କର DBTଟା, ଇନ DBT ନେଇ ନା ବୋଲି କରି ତ ଲେଖୁଛେ ଦେଖ। ତ ଆପଣମାନଙ୍କର ଦେଖ ସମସ୍ତଙ୍କର ଏନ୍ତା ଲେଖୁଥିବା। ତାପରେ ଯାଇକରି ଆପଣମାନେ ନିହାତି ଭାବରେ ସେ ଅଭିଯୋଗ ଅପସନ୍‌ରେ କ୍ଲିକ୍ କରବେ ଆଉ ସେନ ଆପଣମାନେ ଅଭିଯୋଗ କରିପାରବେ, ଯେନ୍ଟା କି ଆପଣମାନକେ ମାତ୍ର 2 ମିନିଟ୍‌ର ସମୟ ଲାଗବା। ତ ନିହାତି ଭାବରେ ଦେଖ, ଅଭିଯୋଗ କରବା ଆଗରୁ ଆପଣମାନକେ ଇ ତିନିଟା ଜିନିଷ୍ ନିହାତି ଭାବରେ ଜାନବାର୍‌କେ ପଡ଼ବା। ରିଜେକ୍ଟ ଲିଷ୍ଟ ନେ ଆପଣମାନଙ୍କର କେନ୍ କାଏନ୍ ପ୍ରୋସେସ୍ ନେ ନା ଅଛେ, ଆଉ ତାପରେ ଆପଣମାନେ ଅଭିଯୋଗଟା କରିପାରବେ। ଆଶା କରୁଛେ ଭିଡିଓଟା ଭଲ୍ ଲାଗିଛେ ବେଲେ ନିହାତି ଭାବରେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଆଉ ଲାଇକ୍ କରବାଟା ନି ଭୁଲବେ।